ତ ଆପଣମାନେ ତ ଜାନିଥିବେ କି ନୂଆଖାଇ ତିହାରଟା କାଲି ଅଛେ। ତ ମୋର୍ ବାପା ଚୌକିନେ ବସସନ୍ ଆରୁ ସିକୁନ୍ ମାନେ ଛିଡ଼ଉଥିସନ୍, କାଏଁ ଯେ କି ବେଲେ ଆମକେ କୁରେ ପତରର ଦନା ଆରୁ ଖଲି ଟିପବାର୍ ଥିସି। ତାରପରେ ମୋର୍ ମା ପତରକେ ଦୁଇ ବାଟେ କାଟି କରି ଦନା ଆରୁ ଖଲି ସିଲାବାର୍ ଲାଗି ବସିଥିସନ୍ ଆରୁ ଦନା ଆରୁ ଖଲି ଟିପସନ୍। So hello guys, good morning. ତ ମୁଇଁ ଆଜି ଏ ଭିଡିଓଟା ଷ୍ଟାର୍ଟ କରଛେଁ। ତ ଆଜି ଆପଣମାନେ ଜାନିଥିବେ କି ଆଜି କେନ୍ ଦିନ ଏ? ନାଇଁ ଜାନବାର୍ ବେଲେ ବି ଜାନିନିଅ, ଆଜି ହଉଛେ ନୂଆଖାଇ ତିହାର୍। ତ ଚାଲ ଭିଡିଓଟା ଷ୍ଟାର୍ଟ କର୍ମା। ତ ମୁଇଁ ଗିନା ଗୁଟେ ଟିକା ଟିକେ ଧରି କରି ପଲେଇ ଆଏସି, କାଏଁ ଯେ କି ବେଲେ ମତେ ଘର୍ ବାଦ୍ୱାରେ ସ୍ୱସ୍ତିକ ଚିହ୍ନା ମାନେ ବନାବାର୍ ଥିସି। ତ ଚାଲ ବନାମା। ମୁଇଁ ଯେତେବେଲେ ଘର୍ ବାହାରେ ସ୍ୱସ୍ତିକ ଚିହ୍ନା ବନେଇ ସାରସିଁ, ତାର୍ ପରେ ମୋର୍ ମା ଡାକସନ୍ ମତେ, "ଯା ବାବୁ, ସାରୁ ଟିକେ ଛିଲି ଦେବୁ, କାଏଁ ଯେ କି ବେଲେ ଆମକେ ତରକାରୀ ରାନ୍ଧବାର୍ ଥିସି।" ତ ମୁଇଁ ଯାଏସିଁ ଆଉ ସାରୁ ଛିଲି ଦେସିଁ ଆଉ ମାକେ ଦେଇ ଦେସିଁ। ତ ଚାଲ ଭିଡିଓକେ ଏଣ୍ଡ ତକ୍ ଜରୁର। ତାର୍ ପରେ ମୁଇଁ ପଲେଇ ଆଏସି, ମୋର୍ ମା କିଚେନ୍ ନେ ରାନ୍ଧୁଥିସନ୍ ଶାଗ୍ ସବଜି। ତ ଦେଖିଦେସିଁ ଆଉ ଭିଡିଓଟେ ବନେଇ ପକାସି। ତ ମୁଇଁ ଜାନି ନି ଥାଇ କି ନୂଆଖାଇ ତିହାର୍ ନେ ବି ଏତେ ଶାଗ୍ ସବଜି ବନାସନ୍ ଆର୍ ଏତେ ପିଠା ମଡ଼ା ବନାସନ୍ ବୋଲିକରି। ତ ଚାଲ ଭେଟମା ନେକ୍ସଟ ଭିଡିଓ ନେ। ଯଦି ଆପଣମାନକେ ମୋର୍ ନେକ୍ସଟ ଭିଡିଓଟା ଦେଖବାର୍ ଅଛେ ବେଲେ ମତେ ଫଲୋ କରବାରଟା ନାଇଁ ଭୁଲବେ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ତ ଚାଲ ଭେଟମା ନେକ୍ସଟ ଭିଡିଓ ନେ।